ଜୁହାର, ଜୟ ମା ସମଲେଇ। ଫେର୍ ଗୁଟେ ନୂଆ ଭିଡିଓକେ ମୋର ସ୍ୱାଗତ। ଆଜକା ଆମର ଦୁର୍ଗା ମା ନଡ଼ିଆ ଗୁଡ଼ ଦେବାର ଥିସି ବେଲେ ଆଜକା ଆମେ ସକାଲୁ ସକାଲୁ ଦୁର୍ଗା ମାର ପେଣ୍ଡାଲ ନିକେ ପହଞ୍ଚି ଆସୁ। ତାରପରେ ପଣ୍ଟି ବାବୁ ତାଙ୍କର ମନ୍ତ୍ର ସାହାଯ୍ୟରେ ପୂଜାଟି କରି ଆଳତି କରବାଟା ଷ୍ଟାର୍ଟ କରିନେସନ୍। ଆର୍ ଠିକ୍ ଏନ୍ତା ବେଲ୍ ବୁଡ଼ି ଯାଏସି କି ଆମର୍ ଗାଁରେ କେନ୍ ପଡ଼ାନ କୀର୍ତ୍ତନ ହଉଛେ ତ କେନ୍ ପଡ଼ାନ ରାମାୟଣ ପାରାୟଣ ହଉଛେ। ଆର୍ ଇ ଟାଇମ୍କେ ଆମର୍ ପଡ଼ାନ କୀର୍ତ୍ତନଟେ କରିଛନ୍ ଯେ ସେଟା ବି ସାରି ନି ସନ୍। ହେଥିର୍ ଲାଗି ମୁଇଁ ପଲେଇ ଆସି ଘରକେ। ଫିର୍ ମିଲବା ନେକ୍ସଟ ଭିଡିଓ ନୁ। ଜୟ ଜଗନ୍ନାଥ।